ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥିବେ ବୋଲି ଆଶା କରୁଛେଁ। ଆଉ ସମସ୍ତେ ଭଲ୍ ଭାବରେ ଥାଉନ୍। ଆଉ ଇଟା ଦେଖୁନ୍, ଆଉ ଗୁଟେ ରେସିପି ମୁଇଁ ନେଇକରି ଆସିଛେଁ, ନୂଆ ରେସିପିଟେ। ଆଉ ଏନ୍ତା କରି ଆମେ ବାଇଗନ୍‌କେ କେନ୍ତା କରି କରିଛେଁ, ମୁଇଁ ଆପଣମାନଙ୍କୁ ଦେଖାମି। ଆଉ ଏନ୍ତା କରି କଲେ ବାଇଗନ୍ ବହୁତ ଟେଷ୍ଟି ଲାଗ୍‌ସି। ଆଉ ଆପଣମାନେ କରୁନ୍, ଦେଖିବେ। ମୁଇଁ ଇଟା କଲା ବାଇଗନ୍ ଲମ୍ବା ଲମ୍ବାଟା ନେଇଛେଁ, ଆପଣମାନେ ଗୋଲ୍ ବାଇଗନ୍ ବି ନେଇପାରବେ, ଆଉ ଏନ୍ତା ଲମ୍ବାଟା ବି ନେଇପାରବେ। ଯେନ୍‌ଥିରେ କଲେ ବି ବହୁତ ବଢ଼ିଆ ହେବା। ଆଉ ଦେଖୁନ୍, ଏନ୍ତା ଲମ୍ବା କଲା ବାଇଗନ୍, ତାର୍ ଉପରର୍ ଚୁପାକେ ମୁଇଁ ଛଡ଼େଇ ଦେଇଛେଁ। ଆଉ ଇଟା ଚୁପା ନାଇଁ ଛଡ଼େଇକିରି କଲେ ବି ବହୁତ ଟେଷ୍ଟି ଲାଗ୍‌ସି। ମୁଇଁ ଚୁପାଟା ଛଡ଼େଇ ଦେଇଛେଁ। ଚୁପା ଛଡ଼େଇ ଦେଲେ ମସଲାଟା ଭଲସେ କୋଟେଡ଼୍ ହେଇକିରି ଲାଗିପାରବା ବୋଲି। ଆଉ ଦେଖୁନ୍, ସବୁ ଯାକକେ ମୁଇଁ ଛଡ଼େଇ ଦେଲିନ। ଆଉ ଯେ ଇଟାକେ ଦୁଇ ଦୁଇ ଫାଲ୍ କରି ଆମେ କାଟିଦେମା, ପୁରା ସମାନ ଭାବେ, ସମାନରେ କାଟିଦେମା ଦୁଇ ଫାଲ୍ କରି। ଆଉ ତାର୍ ଡେମ୍ଫଟା ରଖିଥିମା, ତାର୍ ମୁଡ଼ି। ଇଟାକେ ନାଇଁ କାଟୁ ଆମେ, ଇଟାକେ ଦୁଇ ଫାଲ୍ କରି କରି ଏନ୍ତା କରି କାଟିକରି ଡେମ୍ଫ ଥିବା ଆରୁ ଦୁଇ ଫାଲ୍ କରିଦେମା। ଦେଖୁନ୍, ଏନ୍ତା ଟାଇପ୍‌ରେ। ଆଉ ଇ ଯେନ୍ ଦୁଇ ଫାଲ୍ ହେଇଗଲା, ଇ ଦୁଇ ଫାଲ୍‌କେ ଯେତ୍‌କି ଚିରା ବି ହେଇପାରବା, ସରୁ ସରୁ କରି ଆମେ ପତଲା ପତଲା କରି ଆମେ ଇଟାକେ ଖଣ୍ଡ ଖଣ୍ଡ କରି କାଟ୍‌ମା। ଚାର୍ ପାଞ୍ଚ ଖଣ୍ଡ ଯାହା ବି ହେବା, ସେଟାକେ ଆମେ ଏନ୍ତା କାଟିଦେମା। ଏନ୍ତା ସାଇଜ୍‌ରେ ସବୁ ଯାକ ବାଇଗନ୍‌କେ ଆମେ ଏହେଦେ କାଟିଦେମା। ଦେଖୁନ୍, କେନ୍ତା କାଟି ଦେଇଛେଁ, ଏଟା ଚାର୍ ପାଞ୍ଚ ଖଣ୍ଡ ପୁରା ହେଇଗଲା। ଆଉ ଏ ବାଇଗନ୍ କଲେ ଏନ୍ତା କରି କରୁନ୍, ଦେଖିବେ ବହୁତ ଟେଷ୍ଟି ଲାଗ୍‌ସି, ବହୁତ ବଢ଼ିଆ ଲାଗ୍‌ସି ଖାଇବାର୍ ଲାଗି। ଆଉ ପଖାଲ୍ ଭାତରେ ତ ପୁରା ବେଷ୍ଟ। ଆଉ କେନ୍ତା କେନ୍ତା କରି ମୁଇଁ ବାଇଗନ୍‌ଟା କରିଛେଁ, ଆପଣମାନେ ମୋର୍ ରେସିପିରେ ଯୁଡ଼ି ହେଇକିରି ରହୁନ୍। ଆଗ୍‌କେ ମୁଇଁ ସବୁ ଦେଖାମି ଡିଟେଲ୍। ଆଉ ଯେନ୍‌ମାନେ ମୋର୍ ଭିଡ଼ିଓଟା ଦେଖୁଛନ୍, ସବସ୍କ୍ରାଇବ୍ ନି କରବାର୍ ତେଲ୍, ସେମାନେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ଦବେଇ ଦଉନ୍ ଆର୍ ଅଲ୍ ଅପସନ୍‌କେ ଦବେଇ ଦଉନ୍। ଆଉ ଭିଡ଼ିଓଟା ଫୁଲ୍ ୱାଚ୍ କରି କରି ଦେଖୁନ୍। ଆଉ ଭଲ୍ ଲାଗିଲେ ଲାଇକ୍‌ଟେ, ସେୟାରଟେ, ଲାଇକ୍ ସେୟାର ଟିକେ କରୁନ୍, ଲାଇକ୍ ଟିକେ ଦେବେ ଭିଡ଼ିଓଟା ଯଦି ଭଲ୍ ଲାଗ୍‌ବା। ଆର୍ କମେଣ୍ଟ ଗୁଟେ ଗୁଟେ ଛୋଟ୍ ଛୋଟ୍‌ଟା ଦେବେ। ଆପଣମାନେ କମେଣ୍ଟ ଟିକେ ନି ଦେବାର୍, ଆର୍ କମେଣ୍ଟ ଟିକେ ଦେଲେ ମତେ ବହୁତ ଖୁସି ଲାଗତା। ଆଉ ଦେଖୁନ୍, ଏଇଟା ସବୁ ଯାକ ବାଇଗନ୍‌କେ ମୁଇଁ କାଟିଦେଲିନ ଏନ୍ତା କରି ପୁରା। ଆଉ ଏଇ ବାଇଗନ୍‌ରେ ଆମେ ଏଦେ ଏଇଟା ଧୋଇକରି ମୁଇଁ ବାଇଗନ୍‌କେ କାଟିଥିଲି। ଆପଣମାନେ ପଛେ ଧୋଇଲେ ବି ଚଲବା, ହେଲେ ଆଗ ଧୋଇକରି କାଟିଲେ ଭଲ୍ ହେବା। ତାପରେ ଏଥିରେ ଆମେ ଲୁଣ ହଲ୍‌ଦି କରି ଏହାଦେ ସାନିଦେମା। ଏଥିରେ ପୁରା ଏଇଟା ଲୁଣ ହଲ୍‌ଦି ଦେଇଦେଲେ ବାଇଗନ୍ ଆଉ କଳା ନି ପଡ଼େନ, ଆଉ ତାର୍ ବାଇଗନ୍‌ରେ ଯେନ୍ ପାଣି ଅଂଶ ଥିବା ବି ସବୁ ଲୁଣ ହଲ୍‌ଦିରେ ବାହାରି ପଡ଼ବା। ଏଇଟା ଦେଇକରି ଆମେ 5 ମିନିଟ୍ ରଖିଦେମା। ଦେଖୁନ୍, ଏନ୍ତା କରି ମୁଇଁ ସବୁଆଡ଼େ ସେ ନୁନ୍ ହଲ୍‌ଦିରେ ମୁଇଁ ସାନି ଦଉଛେଁ। ଆଉ ଏନ୍ତା କରି ସବୁଆଡ଼େ ଦେଇଦେମା, ବାଇଗନ୍‌ର ସବୁଆଡ଼େ। ଦେଖୁନ୍, ମିକ୍ସ କରିଦେଲିନ। ଆଉ ଏନ୍ତା କରି ତାହାକେ ଟିକେ 5 ମିନିଟ୍ ରଖିଦେମା ବେଲେ ଏଇଟା ଟିକେ ସଫ୍ଟ ହେଇଯିବା ବାଇଗନ୍। ତାପରେ ଚାଲୁନ୍, ଏଥିର୍ ପେଷ୍ଟ ବନାମା ଆମେ। ଏଦେ କାଣା କାଣା ଏଥିରେ ଦେଇଛେଁ ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ, ମୋର୍ ଭିଡ଼ିଓରେ ଯୁଡ଼ି ହେଇକିରି ରହୁନ୍। ଏଇଟା ମୁଇଁ ବେସନ୍ ନେଇଛେଁ 2 ଚାମଚ, ଆଉ ଏଇଟା କର୍ଣ୍ଣଫ୍ଲୋର୍ ପାଉଡ଼ର ନେଇଛେଁ 2 ଚାମଚ, ଲଙ୍କା ଗୁଣ୍ଡ ନେଇଛେଁ ଏଇଟା 1 ଚାମଚ, ଏଇଟା କାଶ୍ମୀରୀ ଲଙ୍କା ଗୁଣ୍ଡ ଟିକେ ଲାଲ୍ ଦିଶବା ବୋଲେ ମୁଇଁ ଦେଇ ଦେଇଛେଁ। ଏଇଟା ଟିକେ ଦେଲେ ଭଜାଟା ଲାଲ୍ ଦିଶିକିରି ସୁନ୍ଦର ଲାଗ୍‌ବା ବୋଲିକି ଦେଇଛେଁ। ଏଇଟା ରାଗ୍ ନାଇଁ ହୁଏ। ଆଉ ଏଇଟା ହଲ୍‌ଦି ଗୁଣ୍ଡ ଟିକେ ଦେଇଦେଲି, ଏଇଟା ବି 1 ଚାମଚ ଦେଇଛେଁ। ଲୁଣ ସ୍ୱାଦ ଅନୁସାରେ ଦେମା ନିଜର ହିସାବରେ। ଆଉ ଏନ୍ତା କରି କରୁନ୍, ଛୁଆମାନକେ ବି ବହୁତ ବଢ଼ିଆ ଲାଗ୍‌ବା ଖାଇବାର୍ ଲାଗି, ସମସ୍ତଙ୍କୁ ଭଲ୍ ଲାଗ୍‌ସି। ଏଇଟା ମୁଇଁ ଧନିଆ ପାଉଡ଼ର 1 ଚାମଚ ଦେଇଛେଁ। ଆଉ ଏହେଦେ ଇଟା ମୁଇଁ ଦେଇଛେଁ ଅଦା ଆରୁ ଲେସୁନ୍‌କେ ଟିକେ କୁରି ଦେଇଛେଁ, ଆଉ କୁରି କରି ଦେଇ ଦେଇଛେଁ। ଅଦା ଲେସୁନ୍‌ର ପେଷ୍ଟ ବି ଆପଣମାନେ ପେଷ୍ଟ କରିଥିଲେ ପେଷ୍ଟ ବି ଦେଇପାରବେ। ତାପରେ ଆମେ ଇ ସବୁ ମିକ୍ସଚର୍‌କେ ଆମେ ଏଟାକେ ମିକ୍ସ କର୍ମା, ପାଏନ୍ ଟିକେ ଟିକେ ଦେଇ ଦେଇକରି ପୁରା ସବୁକେ ମିକ୍ସ କରିଦେମା ଆମେ ଏହେଦେ। ଇଟା ମୁଡ଼ା ଯେନ୍ତା ନି ରହେବା, ସବୁ ମିକ୍ସ ହେବାର୍ ତକ୍ ଘାଣ୍ଟି ଦେବେ ଭଲ୍ କରି, ପୁରା ତାର୍ ପେଷ୍ଟଟା ଭଲ୍ ହେବା ଯେନ୍ତା, ହେନ୍ତା କରି କରବେ। ଆମେ ସେ ବାଇଗଣରେ କୋଟେଡ୍ କଲା ବେଲକେ ମୁଡ଼ା ମୁଡ଼ା ରହେଲେ ଭଲ୍ ଦେଖା ନି ଯାଏ, ଆଉ ଭଲ୍ ବି ନି ଲାଗେ। ସେଥିର୍ଲାଗି ଇଟାକେ ପୁରା ମିକ୍ସ କର୍ମା, ଯେନ୍ତା ମୁଡ଼ା ମୁଡ଼ା ନାଇଁ ରହେବା। ଦେଖୁନ୍। ଏଥିରେ ମୁଇଁ ଆଉ ଟିକେ ମୋଟା ହେଇଗଲା ବେଲେ ଆଉ ଟିକେ ଯାଏ 2 ଚାମଚ ଯା ପାଏନ୍ ଦେଇ ଦେଇଛେଁ, ଆଉ ଟିକେ ପତଲା କର୍ମା। ଦେଖୁନ୍, ପୁରା ବେଷ୍ଟ ହେଇଛେ। ଏଟାକେ ଆମେ ସାଇଡ଼୍ରେ ରଖିଦେମା। ତାପରେ ଗୁଟେ ଗ୍ରାଇଣ୍ଡର୍ ଜାର୍ରେ ଏଠାନେ, ବ୍ରେଡ଼୍ ଯଦି ଥିବା ବେଲେ ଆପଣମାନଙ୍କର୍ ଠାନେ ବ୍ରେଡ଼୍, ଏଟା ମୁଇଁ ବ୍ରେଡ଼୍ ଦେଇଛେଁ, ଆପଣମାନେ ଅନ୍ୟ ସୁଜି ବି ଦେଇପାରନ୍, ସୁଜି ଦେଲେ ବି ହେସି। ଆଉ ଏଇଟା ମୁଇଁ ବ୍ରେଡ଼୍ ଦେଇଛେଁ, ବ୍ରେଡ଼୍ ଥିଲା ବୋଲି। ଆଉ ଏଇ ବ୍ରେଡ଼୍କେ ଆମେ ଗ୍ରାଇଣ୍ଡର୍ ଜାର୍ରେ ଏଟାକେ ଗୁଣ୍ଡ କରିଦେମା ଆଉ ବ୍ରେଡ଼୍ କ୍ରମ୍ ବନାମା। ଦେଖୁନ୍, ଏଥିରେ ଗ୍ରାଇଣ୍ଡର୍ରେ ଯେତ୍କି ଧରବା ସେତ୍କି ହିସାବରେ ମୁଇଁ ଦେଇ ଦେଇଛେଁ, ଛଅ ପିସ୍ ଦେଇ ଦେଇଛେଁ। ଆପଣମାନେ ନିଜର୍ ହିସାବରେ ଦେଖିକରି ନେବେ ଯେତ୍କି ଦରକାର। ଆଉ ଏଇଟା ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ବ୍ରେଡ଼୍ କେନ୍ତା ପୁରା ଗୁଣ୍ଡ ହେଇଗଲା। ଆଉ ଏଇଟାକେ ଆମେ ସାଇଡ଼୍ କରିଦଉଁ। ଆଉ ତାପରେ ସେ ବାଇଗନ୍କେ ଆମେ ଏବେ ତାହାକେ ନୁନ୍ ହଲ୍ଦି କରି ଦେଇକରି ଯେନ୍ ରଖିଥିଲା, ସେଟାକେ ଆମେ ଏହେଦେ ଟିକେ ଚିପି ଚିପି ଦେମା, ତାର୍ ପାଣି ଯାକ ଯେନ୍ତା ବାହାରି ପଡ଼ବା। ଦେଖୁନ୍, ଏଟା ନୁନ୍ ହଲ୍ଦି ଦିଆ ହେଇଛେ, ସେଥିର୍ଲାଗି ବାଇଗନ୍ ସଫ୍ଟ ହେଇଯାଇଛେ। ଏନ୍ତା ଚିପି ଦେଲେ ବାଇଗନ୍ରୁ ପାଣି ବାହାରି ପଡୁଛେ। ଦେଖୁନ୍, କେତେ ପାଣି ବାହାରୁଛେ। ଏନ୍ତା କରି ଆମେ ଇ ସବୁକେ ଏନ୍ତା ଚିପି ଦେମା, ସୁଖା କରିଦେମା ପୁରା। ପୁରା ସୁଖା କରିଦେମା ଆର୍ ଚିପିଦେମା। ଇ ବାଇଗନ୍ ଖାଇବାର୍ ଲାଗି ବହୁତ୍ ଟେଷ୍ଟି ଲାଗ୍ସି। ଆଉ ଆପଣମାନେ ଏନ୍ତା କରି କରି ଦେଖୁନ୍ ଆର୍ ଖାଇ ଦେଖୁନ୍। ଆଉ ଯେ ଛୋଟ୍ ଛୋଟ୍ ଟିକେ କମେଣ୍ଟ ଟିକେ ଟିକେ ଦଉନ୍। ତାପରେ ଚାଲୁନ୍, ଏଥିରେ ଆମେ ସେ ବ୍ରେଡ଼୍ କ୍ରମ୍କେ ରଖିକରି ତାପରେ ଏଥିରେ ସବୁ ଯାକ ରଖିଦେମା। ଥାଲି ଗୁଟେରେ ରଖ୍ଲେ ଆମେ ବାଇଗନ୍ରେ କୋଟେଡ଼୍ କରବାର୍ ଲାଗି ସୁବିଧା ହେବା। ସେଥିର୍ଲାଗି ମୁଇଁ ଗୁଟେ ଥାଲିରେ ରଖିଛେଁ, ଚଉଡ଼ା ଜାଗାରେ ରଖ୍ଲେ ସୁବିଧା ହେବା ବୋଲି। ତାପରେ ଆଗକେ କେନ୍ତା କରି କରୁଛେଁ ମୁଇଁ, ଦେଖୁନ୍। ଆଉ ଇଟା ସେ ଯେନ୍ ଘୋଲ୍ ବନେଇଥିଲା, ଆମେ ଏଥିରେ ଇ ଘୋଲ୍ରେ ଏହେଦେ ବାଇଗନ୍ ଯାକକେ ଦେଇଦେମା। ବାଇଗନ୍କେ ବୁଥି ବୁଥି କରି, ବୁଥି ବୁଥି କରି ଦେମା, ପୁରା ସବୁଆଡ଼େ ଯେନ୍ତା ଲାଗ୍ବା ହେନ୍ତା କରି ଆମେ ସବୁଆଡ଼େ ଦେଇଦେମା। ସବୁ ବାଇଗନ୍କେ ଏନ୍ତା କରି ମୁଇଁ କରିଦେଇଛେଁ। ସବୁଆଡ଼େ ଭିତରେ ବି ଚାରି ସାଇଡ଼୍ରେ ଲାଗ୍ବା ସବୁଆଡ଼େ ବୋଲି ମୁଇଁ ଏଇଟା ଚାମଚରେ ଏନ୍ତା କରି ଦେଇଦେଇଛେଁ ସବୁଆଡ଼େ। ଦେଖୁନ୍, ଏନ୍ତା କରି ସବୁ ଯାକ କରିଦଉଛେଁ। ଦେଖୁନ୍, ସବୁ ବାଇଗନ୍ କରିଦେଲିନ। ତାପରେ ଗ୍ୟାସ୍ ଠାନ୍କେ ଯାଉଁ। ମୁଇଁ ଗୁଟେ ନନଷ୍ଟିକ୍ର ତାୱାଟେ ବସେଇଛେଁ, ତେଲ୍ ଟିକେ ଜହଁ ଦେଇଛେଁ, ଏଇଟା ଛାନବାର୍କେ ପଡ଼ବା ବୋଲି। ଚଉଡ଼ା ଜାଗାଟେ ନେଇଛେଁ। ଚଉଡ଼ା ଜାଗା ନେଇ ନେଲେ ଏନ୍ତା ଲମ୍ବା ଲମ୍ବାଟା ବୋଲି ସେଟା ଛାନି ନାଇଁ ହୁଏ। ସେଥିଲାଗି ସେ ବ୍ରେଡ଼୍ କ୍ରମ୍ରେ ବୁଥି ସବୁଆଡ଼େ କୋଟେଡ଼୍ କରି କରି ତାପରେ ବାଇଗନ୍କେ ମୁଇଁ ଗରମ ତେଲ୍ରେ ଛାନି ଦଉଛେଁ। ଦେଖୁନ୍, କେନ୍ତା ଲାଲ୍ ଲାଲ୍ ହେଇକିରି ହେଇଛେ, କେତେ ସୁନ୍ଦର ଦିଶୁଛେ ଦେଖବାର୍ ଲାଗି। ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟି ଥିସି। ଛୁଆମାନକେ ବି ଦେବେ, ଛୁଆମାନେ ଖୁସିରେ ଖାଇବେ। ଆଉ ଦେଖୁନ୍, ଏନ୍ତା କରି ସବୁ ଯାକ ଆମେ ଏଦେ କରିଦେମା। ସବୁ ବାଇଗନ୍କେ ମୁଇଁ ଏନ୍ତା କରି ଏଟା ଛାନି ଦେଇଛେଁ। ଦେଖବାର୍ ଲାଗି ଗୁଟେ ସୁନ୍ଦର ଲାଗୁଛେ। ତାପରେ ଦେଖୁନ୍, ଆଗକେ ଚାଲୁନ୍, ଆମେ ଯେନ୍ ଛାନିଥିଲା ବାଇଗନ୍‌କେ ପ୍ଲେଟିଂ କର୍ମା। ମୋର୍ ଭିଡ଼ିଓକେ ଯେନ୍‌ମାନେ ଦେଖୁଛନ୍, ଫୁଲ୍ ୱାଚ୍ କରି, ସେମାନଙ୍କୁ ବହୁତ ବହୁତ thank you. ଆଉ ଯେନ୍‌ମାନେ ନି ଦେଖବାର୍, ସେମାନେ ପ୍ଲିଜ୍ ଟିକେ ଲାଇକ୍, ସେୟାର କରବେ ଆଉ ସବସ୍କ୍ରାଇବ୍ କରିଦେବେ। ଦେଖୁନ୍ କେତେ ବଢ଼ିଆ ହେଲା। ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। Thank you friend. ଆର୍ ଗୁଟେ ନୂଆ ଭିଡ଼ିଓରେ ଫେର୍ ଘାଏ ଦେଖା ହେମା। ଏଟା ଦେଖୁନ୍ କେତେ ସୁନ୍ଦର୍ ହେଇକିରି ହେଇଛେ, ଏନ୍ତା କରି କରୁନ୍। ଆରୁ ଏଥର ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ ଦେବେ ବୋଲି ମୋର୍ ବହୁତ ଆଶା। Thank you friend.